ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଥିମି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖ, ଇଟା ସକାଲ ଟାଇମ୍ ହଉଛେ। ଇଟା ଦେଖ, ଆମେ ଛାତ୍ରେ ଶୋଇଛୁଁ। ଦେଖ, ଛାତ୍ରେ ଶୋଇବାର ମଜା ଗୁଟେ ବହୁତ ଅଲଗା। ଏତେ ଭଲ୍ ଲାଗ୍ସି ଛାତ୍ରେ ଶୋଇଲେ ଜାନିନ, ବହୁତ ଭଲ୍ ଲାଗ୍ସି ଛାତ୍ରେ ଶୋଇଲେ। ଦେଖ, ଇନ ଛାତ୍ ମାନକେ ଇଟା ଶୋଇଛନ୍, ନି ଉଠବାର୍ ତେଲ୍। ଦେଖ, ଛାତ୍ ମାନକେ ଶୋଇଛନ୍। ଇଟା ଆମେ ବି ଇଟା ଶୋଇଛୁଁ, ନି ଉଠବାର୍ ତେଲ୍। ଦେଖ। ଆମର୍ ନନୀମାନେ ତ ବହୁତ ଖୁସ୍ ହେଇଯାଉଥିଲେ ଛାତ୍ରେ ଶୁଇଥିନୁ ଯେ। ଦେଖ, ବାକି ଲୋକମାନେ ବି ଶୁଇଛନ୍। ଛାତ୍ରେ ଉଠିକରି ଗଲା ପରେ ଗଧା ଗୁଧି କରି କରି ଫିର୍ ବରାବରି ବନାବ ବଏଲେ ମୋର୍ ନାନୀ ଯେ ବରାବରି ବନାବନି କନୁ। ବରାବରି ବନେଇ ବନେଇ ସାରିଲା ପରେ ଦେଖ, ଇଟା ଆମେ ଖାଏମୁ ଏବେ। ଇଟା ମୋର୍ ମା ସେ ନନୀ କରି ଗାଧୁଛନ୍, ଦେଖ। ଦେଖ, ବରା ଆଉ ଚାହା ଇଟା ଆମେ ଖାଇ। ମୁଇଁ ତ ଚାହା ନି ପିଏ, ଫିର୍ ବି ମୋର୍ ନାନୀ ଘରକେ ଆସ୍ଲାକେ ଟିକେ ପିଇ ଦଉଛେଁ। ନାଇଁ ତ ମୁଇଁ କେଭେ ବି ଚାହା ନି ପିଏ, ମତେ ଚାହା ଭଲ୍ ଏକା ନି ଲାଗେ। ଏସିଡ୍ ହେଇଯାଏସି ଚାହା ଟିକେ ପିଇଲେ, ଟିକେ ବି ପିଇଦେନି ବେଲେ ଏସିଡ୍ ହେଇଯାଏସି। ଦେଖ, ଇଟା ଆମେ ଖାଉଛୁଁ। ଏଇଟା ଦେଖ, ଆମର୍ ନନୀ ବାଥରୁମ୍ରେ ସବୁବେଲେ ଯାଏ, ପାନି ଟିକେ ଥିଲା ବେଲେ ବି ଭରି ହେଇଦିଏନ। ଏଇଟା ସନ୍ଧ୍ୟା ଟାଇମ୍ ହଉଛି, ବେଲାକେ ତ ଦେଖେଇ ନି ପାରି, ସନ୍ଧ୍ୟା ଟାଇମ୍ ହଉଛି। ଏଇଟା ଆମେ ବାହାରି ବୁହୁରା ଗନୁନ। ବାହାରି ବୁହୁରା କରି ଦେଖ, ଏଇଟା ଆମେ ରେଡ଼ି ରୁଡ଼ା ହେଇଗନୁନ। ଏବେ ଗାଡ଼ି ଆସ୍ବା, ଗାଡ଼ି ଆସ୍ଲା ପରେ ପଲାମୁ ଆମର୍ ଘର୍। ଲେକିନ୍ 2 ଦିନ୍ ରହେନୁ, ବାକି 2 ଦିନ୍ ରହେଲା ଏନ୍ତା ନି ଲାଗି। ନାନୀ ଘର୍ ଯିବ କି ମା ଘର୍ ଯିବ ବେଲେ ବି ଯେତେ ଦିନ୍ ବି ରହ, ରହେଲା ଏନ୍ତା ଏକା ନି ଲାଗେ। ଏତେ ଜଲ୍ଦି ସେ ଟାଇମ୍ ପଲେଇ ଯିବା, ନିଜେ ବି ଶୁନ୍ ନି ପାଅ। ଦେଖ, କେତେ ଜଲ୍ଦି ସେ ଟାଇମ୍ ପୁରା ପଲେଇ ଗଲା। ଆର୍ ଏବେକା ମୋର୍ ନାନୀ ଶାଶୁର୍ ଦିହେଁ ଟିକେ ଖରାପ୍ ଅଛେ, ପୁରା ବହୁତ୍ ବୁଢ଼ୀ ହେଇଗଲେନ, ଖଟୁ ଉଠି ନି ପାରବା ବେଲେ ତାଙ୍କୁ ବି ଟିକେ ଇଟା ଦେଖବାର୍ ଲାଗି ଗନୁ। ଦେଖ, କେନ୍ତା ଦିଶୁଛନ୍ ଦେଖ। ତାଙ୍କର୍ ତାକତ୍ ଏକା ନାଇନ, ଉଠି ବି ନି ପାରବା, ବସି ବି ନି ପାରବା, ଖାଇ ବି ନି ପାରବା, କିଛି କରି ବି ନି ପାରବା। ମୋର୍ ନାନୀ ସବୁ କରି ଦଉଛେ। ଦେଖ, ଆମେ ସେଠାରୁ ବାହାରି ଗନୁ, ଗାଡ଼ି ବି ଆସିଗଲା। ଗାଡ଼ି ଆସ୍ଲାକେ ଦେଖ, ଇଟା ଆମେ ଯାଉଛୁଁ ଏବେ। ମୋର୍ ନାନୀ ନନୀକେ ଧରିଛେ ଯେ ସେ ଛୁଆ ନିକେ ଆ ବଏଲେ ବି ନାଇଁ ବୋଲୁଛେ, ବାଏ ବାଏ କରୁଛେ, ଉଲ୍ଟା ଆମକୁ ବାଏ ବାଏ କରିଦଉଛେ ସେ। ଦେଖ। ଯେବେ ବି ଆପଣମାନେ କହେବେ, ଚାହେଁ ବି ଯିବାର ଅଛେ ବେଲେ, ଦାଦାକେ, ଦୁରିଆ ଲୋକ୍ ତ କହି ନାଇଁ ପାରେ, ପାଖେ ଆଖେ ଯେତେ ଅଛନ୍ ଦାଦାକେ କଣ୍ଟାକ୍ଟ କରବ। ଦେଖ, ଏଇଟା ଆମେ ବାହାରି ଗନୁ ସେଠାରୁ, ନାନୀ ଘର୍ ଠାରୁ। ମତେ ବି ଦେଖ, ଏତେ ଭଲ୍ ନାଇଁ ଲାଗେ, ଚାହେଁ ବି ଯାଇକରି ଆସ୍ବ ବେଲେ ବିଲକୁଲ୍ ଭଲ୍ ନାଇଁ ଲାଗେ। ମତେ ତ ପୁରା ବିଲକୁଲ୍ ଭଲ୍ ଏକା ନାଇଁ ଲାଗୁଥାଇ। ଏଇଟା ଦେଖ, ଏଇଟା ଆମେ ବଡ଼ମାଲ୍ ଠାନେ ଏଇଟା ଅଟକିଛୁଁ, ବଡ଼ମାଲ୍ ଛକେ। କଦଲୀ କିଣବାର୍ ଥିଲା ତ, ବେଲେ ସେଥିର୍ଲାଗି କଦଲୀ କିଣାକୁଣି କନୁ। ଦେଖ, କଦଲୀ କିଣି କୁଣା ସାରିଲା ପରେ ଛୁଆମାନେ ବୋଇଲେ କୁରକୁରି ଖାଏମୁ ବେଲେ ଦାଦା ହେଟା କୁରକୁରି ଆନି ଦେଇଯାଇଛନ୍। ଦେଖ, ଆନିଦେଲେ ଆଲୁ ଚିପ୍ସ, ଆଲୁ ଚିପ୍ସ ଆନିଦେଲା, ଏଇଟା ଖାଉଛନ୍ତି ଏଇଟା ଖୁସ୍ ହେଇକରି। ଦେଖ, ଖୁସ୍ ହେଇଯାଉଛନ୍ତି ଏଇଟା। ଏଇ ବଡ଼ମାଲ୍ରେ ଯିଏ ଆସ୍ବ ବେଲେ ନିକେ ବହୁତ୍ ଜଙ୍ଗଲ୍, ରାତି ତ ଆସି ଏକା ନାଇଁ ପାର। ଫିର୍ ବି ସବୁବେଲେ ଅପ୍ ଡାଉନ୍ କଲା ଲୋକମାନେ ଆଏସନ୍। ମୋର୍ ବାପାମାନେ ତ ହେନ୍ତା ଭିତ୍ରେ ଡ୍ୟୁଟି କରୁଛନ୍ ଯେ ନାଇଟ୍ ଡ୍ୟୁଟି ପଡ଼୍ଲା ବେଲେ ବି ଆଏସନ୍। ଲେକିନ୍ ଆଗେ ନାଇଟ୍ ଡ୍ୟୁଟି ହଉଥିଲା, ଏବେ ନାଇଟ୍ ଡ୍ୟୁଟି ମୋର୍ ବାପାର୍ଟା ନାଇଁ ହେବାନ, ଖାଲି ସକାଲେ ଆସା ଯା କରୁଛନ୍। ଦେଖ, ଏଇଟା ଆମେ ଅଧା ରାସ୍ତା ଆସି ସାରିଲୁନ। ଏବେ ଆମର୍ ଘର୍ ପହଞ୍ଚିଛି ମୁଁ। ଦେଖ, ପହଞ୍ଚି ଗନୁ ଘର୍। ଘର୍ ଆସ୍ଲୁ। ଦେଖ, ଏବେ ରଶ୍ମି ସାମାନ୍ ପତର୍ ଗଲା ବେଲେ ବି ସେନ ଧରୁଥିଲା, ଆସ୍ଲା ବେଲେ ବି ସେନ ଏଇଟା ଆନୁଛେ। ଦେଖ, ଏଇଟା ମୋର୍ ମା ଆସିକରି ବାବୁକେ ଟିକେ ଧରଲେ ଏତେ ଖୁସ୍ ହେଇଯାଉଛି ନାଇନ, ସେ 2 ଦିନ୍ ହେଲା ନାଇଁ ଦେଖିଥାଇ ତ। ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବାର୍ ନାଇଁ ପାସରିବେ।